ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ। ଇଟା ଦିନ ହେଇଯାଉଥିଲା ବୁଧବାର ଦିନ, ଯେନ୍ଟା କି ବାବୁ ଘର ଜନ୍ମାଷ୍ଟମୀ ନୁହେଁ ସେ ଦିନ। ବାକି ସେଦିନ ଛୁଆକୁ ଆନବାର୍ ଲାଗି କହିଥିଲି କୃଷ୍ଣ ରାଧା ବନେଇକରି ସ୍କୁଲନୁ, ବେଲେ ତାହାକେ ମୁଇଁ କୃଷ୍ଣ ବେଶ କରିଦେମି, ଉଠ୍ ରେ ବାବୁ କହୁଛେଁ, ସେ ନାଇଁ ଉଠବାର୍। ମନ ଲାଗୁଛେ ପଛେ ଆଉ ସେ ନାଇଁ ଉଠବାର୍। ଦେଖୁନ୍ ତ କେନ୍ତା କରୁଛେ ଯେ ମଜା ମସ୍ତି। ଆରେ ହାଇ କର। ତୁଇ କାଣା ହେଇଛୁ ଆଜି? କାଣା ହେଇଛୁ? ଭଗବାନ ଶ୍ରୀକୃଷ୍ଣ। ତୁଇ କେନ୍କେ ଯିବୁ ଇହାଦେ? ମୁଇଁ ସ୍କୁଲ ଯିମି କହ। କାହ୍ନା ରେ କାହ୍ନା, ଲଗାନା ତୋ ରଙ୍ଗ ଲଗାନା। କାହ୍ନା ରେ କାହ୍ନା, ଲଗାନା ତୋ ରଙ୍ଗ ଲଗାନା। ତୋ ରଙ୍ଗ ଲାଗିଲେ କାହିଁ। ଏଟା ମୁଇଁ ତାହାକେ ବନେଇକରି ପଠେଇଥିଲି କୃଷ୍ଣ, ହେଲେ ସେ ବନେଇକରି ପଲେଇ ଆସିଥିଲା ହନୁମାନ, ଯେନ୍ଟା କି ମୁହଁ ଦେଖୁନ୍ ତାର୍ କେନ୍ତା ଦିଶୁଛେ ଯେ, ପୁରା ସବୁଆଡେ କଲର ଫଲର ଏଟା କରିକରି ହାତେ ଯେତ୍କି ଅଲତା ଥିଲା ସବୁ ମୁହେଁ ଲଗେଇକରି ପଲେଇ ଆସିଥିଲାନ। ଛୁଆମାନେ ତ ହେନ୍ତା ହିଁ ଅନ। ଆଜି ବୁଧବାର ଥିଲା ଯେହେତୁ ନନଭେଜ ଟିକେ ଖାଇବାର ଇଚ୍ଛା ଥିଲା, ବେଲେ ମାଛ ଟିକେ ଅନେଇ କହିଥିଲି, ବାବୁକେ ଛାଡିଗଲା ନେଇକରି ଆସବ ନ କହିଲି ବେଲେ ହଁ କହିଲେ ତାର୍ ବାପା, ନେଇକରି ଆସିଥିଲେ ହେଟା। ଆପଣମାନଙ୍କ ଭିତରୁ ଫିର୍ ନା କହିବେ ଜନ୍ମାଷ୍ଟମୀ ଦିନ କେନ୍ତା ଖାଉଛନ୍ ବୋଲି। ଜନ୍ମାଷ୍ଟମୀ 2 ଦିନ ଆଗର ଭିଡିଓ ଏଟା, ବୁଧବାର ଦିନ ଭିଡିଓ ଏ। ଭିଡିଓ ଷ୍ଟାର୍ଟିଂରୁ ବି କହିଥିଲି ମୁଇଁ। ଧୁଆ ଧୁଇ କରିଦେଲି ଏଟା। ଆଉ ତାପରେ ଛାନବାର୍ ଲାଗି ଏଟା କରୁଛେଁ ନା, ଛାନଲେ ମତେ ମାଛ ଖାଇଲେ ଭଲ୍ ନାଇଁ ଲାଗେ। ମାନେ ଛାନିକରି କରବ ବେଲେ ଜହର ଟେଷ୍ଟ ଲାଗ୍ସି ମାଛଟା, ମତେ ହେନ୍ତା ଲାଗ୍ସି ବଲୁନ୍ ତ। ଆପଣମାନଙ୍କୁ କେନ୍ତା ଲାଗ୍ସି ବତାବେ। ଆମର୍ ଭିଡିଓଟା ଭଲ୍ ଲାଗୁଛେ କେଁ କହେବେ। ଆଉ ଯାହାକେ ଭଲ୍ ନାଇଁ ଲାଗ୍ବା ସ୍କିପ୍ କରିଦେବେ। ଏଇଟା ଛାନି ଦଉଥିଲି ମାଛକେ। ବାବୁର ଆସୁନ୍ ଆସୁନ୍ ରନ୍ଧା ରୁନ୍ଧି ସାରିଦେମି ଭାବୁଥିଲି। ହଁ, ଠିକ୍ ରାନ୍ଧି ସାରି ବି ଦେସି, ମସଲା କଷବା ନା ଦେଖିନ। ଦେଖୁନ୍ ଏଇଟା ପଲେଇ ଆସି ବାବୁ, ତାପରେ ତାର୍ ଲାଗି ଭାତ୍ ବାଢ଼ି ଦେସି ଏଇଟା, ଖୁଆମି କହେସି ତାର୍ ଲାଗି ଏଇଟା। ତାକେ ଖୁଏଇ ନେବ ଆଘୁ ବେଲେ ଆଜ୍ ମୋର୍ ବୁହେନ୍ ଘରକେ ଟିକେ ଯିବାର ଥିଲା ଉପର ବେଲି ବେଲେ କିନି ଖାଇକରି ଆଉ ଗୁଟେ ବୁହେନ୍ ମୋର୍ ଆସବାର୍ ଥିଲା, ସେମାନେ ଆସନ୍, ତାପରେ ଯାଏସୁଁ ଦୁହି ଘର ବାହାରି କରି ଏଇଟା। ଦେଖୁନ୍ ଏଇଟା, 5 ବଜେ ଆଡ଼େ ବାହାରି କରି ପଲେଇ ଯାଉଛନ୍ ଏଇଟା। ସେମାନେ ଆସଲେ ଏନକେ ବରଫ କଲେ ତାଙ୍କର ଗାଁ ପାଖରଟା ବେଲେ ପଲେଇ ଆସନ୍ ଜଲଦି। ଆସଲେ ଏଇଟା ଦୁହି ଘରେ ଗଲୁଁ। ଗାଡ଼ି ଭିତରେ ତ ଦୁହି ଜଣଙ୍କର ମଜା ମସ୍ତି ନା କହନ। ଏଇଟା ହାଇ କର କହୁଛେଁ, ହାଇ କରିଦେସି। ଏଇଟା ମୋର୍ ବୁହେନ୍ 3 ନମ୍ବରଟା, ମୁଇଁ ସବୁନୁ ବଡ଼େ, 2 ନମ୍ବରଟା ହେକି ଯାଉଛୁ ଏଇଟା। ଦେଖୁନ୍ ତ ତାର୍ ମସ୍ତି ତ କେତେବେଲେ ନା ସରେ, ସେ ଗାଡ଼ି ଭିତରେ ହଉ କି ବାହାରେ ହଉ କି ଯେନ ହଉ। ଆର୍ ଆଲୁ ଚିପ୍ସ ଖାଇବାଟା ନାଇଁ ମାନେସି। କାଁ କରବେ କହୁନ୍? ଆପଣମାନେ ସମସ୍ତେ ଭଲ୍ ଅଛନ୍ କେଁ? କମେଣ୍ଟରେ ବତାବେ। ଆମର୍ ଭିଡିଓ ନୁ ଯେତ୍କି ଲୋକ୍ ବି କମେଣ୍ଟ କରିଛନ୍ ନା, ବହୁତ ବହୁତ thank you. ଦେଖୁନ୍ ତ ଦୁହି ଜଣଙ୍କର ଯାତ୍ରା ଗାଡ଼ି ଭିତରେ ପୁରା ବଜାତିଲିଛନ୍, ବଜାତିଲିଛନ୍। ଏଇଟା ପହଞ୍ଚି ଗଲୁ ସେନକେ, ତାଙ୍କର ଘରେ। ଏଇଟା ଗୁଡ଼ିସିରା କହେସନ୍, ଜାନିଥିବେ ବି ଆପଣମାନେ କେତେ ଲୋକ୍ ଗୁଡ଼ିସିରା, ଯେନ୍ ମାନେ ଭିଡିଓ ଦେଖୁଛନ୍ ଜାନିପାରବେ। ତାଙ୍କର ପାଖରେ ଶନି ମନ୍ଦିରଟେ ଅଛି, ଘର ଲାଗନୁ ପୁରାନ। ଏଇଟା ତାଙ୍କର ଘର ଆଉ ଏଇଟା ତାଙ୍କର ଶନି ମନ୍ଦିରଟେ ଅଛି ପାଖେ ପାଖେ ପୁରା। ସେ ଦୁହିଟା ଆଘୁ ପଲେଇ ଯାଏସନ୍, କାଁ କହେବେ, ଉତିରବାର ଡେରି ଏ। ଦୁହି ଛୁଆକେ ଦୁହି ଛୁଆ ପଲେଇ ଯାଏସନ୍। ଦେଖ, ଏଇଟା ପହଞ୍ଚି ଗଲୁ ତାଙ୍କର ଘରକେ। ଦୁହି ବୁହେନ୍ ଯାଇଥିସୁଁ, ହେନ୍ତା ଦେଖି ଯାଇଥିସୁଁ, ସୋଜ୍ ତ ନାଇଁ ଯାଇ ହୁଏ କାହାରି ଘରକେ। ଏଟା ତାଙ୍କର ବେରାଡ଼କେ ନାସ୍ତା ପତର କରି କରି, ଏଟା ତାଙ୍କର ବେରାଡ଼େ ପୁରା କେତେ ଗଛ୍ ମାନେ ଜଗେଇଛନ୍ ବେଲେ ବଢ଼ିଆ ଲାଗ୍ସି ବୁଲବାର୍କେ। ଆମର ଏନ ତ ନାଇଁ ନ ହେନ୍ତା, ହେଲେ ମତେ ତ ଗଲେ ବହୁତ ଖୁସ୍ ଲାଗ୍ସି। ସେ ଲେମ୍ବୁ କାଣା କାଣା ଫଲିଥିଲା ଯେ ଚାଲ୍ ତୁଲମା ବୋଇଲେ ହଁ ବେଲା। ମୁନଗା ଶାଗ୍, ଲେମ୍ବୁ, ଏଟା ଗୋଟେ କେଁ ଗଛ୍ ଟିକେ କିଏ ଜାନିଛି, ଛୋଟ ଛୋଟ କୁଡୁ ପୁରା ମିର୍ଚା ମିର୍ଚା ବାଗି ଦିଶୁଥାଏ। ଭଲ୍ ଦିଶୁଥିଲା ବାକି। ଏ ଲେମ୍ବୁ ତୁଲି ଆସିଛୁଁ। ଇଆଡ଼କେ କୁଲେର୍ ଗଛଟେ ଥିଲା ଯେ ଭଲ୍ ଲାଗୁଥାଏ କୁଲେର୍ ଶାଗ୍। କୁଲେର୍ ଶାଗ୍ ତ ମତେ ବହୁତ ଭଲ୍ ଲାଗ୍ସି। କୁଲେର୍ ଶାଗ୍, ମୁନଗା ଶାଗ୍ ଯେନୁ ପାଏଲେ ଛାଡ଼େନି। କାଁ କରବେ କହୁନ୍? କେତେ ଗଛ୍ ଜଗେଇଥିଲେ ତାକର୍ ବେରାଡ଼େ। ଆଘୁ ଶାଗ୍ ସୁଗା ଜଗୁଥିଲେ, ଇହାଦେ ନାଇଁ ପାରବାର୍। ସେମାନେ କହୁଥନ୍ ନାଇଁ ଜଗେଇ ପାରବାର୍, କାମ୍ ଲାଗି ବୋଲଥନ୍। ଆମର୍ ତ ଭୁଲିଆ କାମ୍ ଜାନିଛନ୍ ନ, କାମ୍ ଲାଗି କିଏ କାଣା କରିପାରୁଛି? ସୁଦା କାମ୍ ନାଇଁ କଲେ ନାଇଁ ଚଲେ, ମେନ୍ କଥା ଏ ପହେଲା। ଦେଖ, ଲେମ୍ବୁ ମାନେ ପୁରା ଛୋଟ୍ ଛୋଟ୍ ବି ଥିଲା, ପୁରା ତ ପୁରା ବଡ଼୍ ବଡ଼୍ ଥିଲା, ଉମରେ ନାଇଁ ପାରୁଥାଇ ମୁଇଁ। ଫେର୍ ସେ ଦୁହି ଜଣ ଫେର୍ ଆସନ୍ ତୁଲସନ୍ ହେଟା, ମୋର୍ ବୁହେନ୍ ମାନେ ଦୁଇଟା। ହେନ୍ତା ନ ଲାଗିଛେ ହେଟା। ନିନିକେ ନାଇଁ ନେଇନ, ନିନି ସ୍କୁଲ ନାଇଁ ଆସିଥି, ତେଲ୍ 4:30 ଉପରେ ହେଇଥିଲା ନା, ସେ ନାଇଁ ଆସିଥି। ତାର୍ କାଣା ଡାନ୍ସ କାଣା ଥିଲା ସ୍କୁଲ ନ, ଜନ୍ମାଷ୍ଟମୀ ଦିନ କାଣା ଅଛେ ତାର୍ ଯେ ସେ ସେନୁ ବିଜି ଥିଲା। ହେଲେ ନାଇଁ ଆସିଥି ତେଲ୍। ଆଉ ବଡ଼୍ ହେଲାନ ବି ସବୁ ନିକେ ନେବ କେଁ ହେଲେ ହେନ୍ତା। ପଢ଼ାକେ ବି ଦେଖବାର୍ ପଡ଼ବା ନି। ସଗୁନିକେ ସେ ବି ଯିବାର୍‌କେ ନା ଚାହେଁ, କି ମୁଇଁ ବି ନେବାର୍‌କେ ନା ଚାହେଁ। ସଗୁନିକେ ବଡ଼ ବି ହେଲାନ, ଗଲା ମାତ୍ରକେ ଆଏଲେ ଆର୍ ନାଇଁ ପଢ଼ନ୍ ଛୁଆମାନେ, ଜାନଲାଟା ହେଟା। ଦେଖୁନ୍, ଏଟା ମୁଇଁ ଟିକେ ଭିଡିଓ ଟିକେ କରି ପକଉଥିଲି ତାଙ୍କର ବାରିଆଡ଼େ ବସିନ। ଏଟା ଯେତ୍କି ଗଛ୍ ଗୁଛା ଜଗେଇଛନ୍ ତ ନା କହନ। ଗଲା ବର୍ଷ କେତେ ଶାଗ୍ ସୁଗା ଜଗେଇଥିଲେ, ନା ଜଗେଇ ବି ପଲେଇ ଆସ୍ଲା ଏଟା। ଖାଲି ଏକ୍ଲା ନେବୁ, ମୁଇଁ ବି ନେମି କହେଲା, ଏଟା ସେ ତୁଲୁଛେ। 2 ନମ୍ବରଟା ଏଟା ବେଟୁଛେ। ଏ 3 ନମ୍ବରଟା। ଏ ସବୁନୁ ବଡ଼ ଆଉ ଗୁଟେ ଅଛେ ବିହା କରବାକେ, ଏଇ ବର୍ଷ ବିହା କର୍ମୁ ତାହାକେ ବି। ଏନ୍ତା ଚାଲିଛେ। ସେ ଛୁଆମାନେ ଯେ ତଲ୍ ଉପର୍ ତଲ୍ ଉପର୍ ଖାଲି ହଉଛନ୍ ନ। ହଁ, କରବେ। ତାକର୍ ତ ଟାଇମ୍ ଏନ ବଲସି ନ। ମୁନଗା ଶାଗ୍ ଟିକେ ତୁଲମା ରେ କହୁଛେଁ, ତାକର୍ ମତେ ମୁନଗା ଶାଗ୍ ବହୁତ ଟେଷ୍ଟ ଲାଗ୍ସି। ଇନୁ ବି ମିଲସି ନାଇଁ କେଁ, ବାକି କିନି ତାକର୍ ଗଛର ଅଲଗା ଟେଷ୍ଟ ଲାଗ୍ସି କେନ୍ତା ଯେ। ମତେ ତ ହେନ୍ତା ଲାଗ୍ସି ବା, ବହୁତ ଭଲ୍ ଲାଗ୍ସି। ଆଉ ମୁନଗା ଶାଗ୍ ତ ମୋର୍ ଫେଭରେଟ୍ ଏ, ଜାନିଛନ୍ ଆପଣମାନେ। ଏ ଦେଖୁନ୍ ତ, ଛୁଆମାନେ ଫେର୍ ପଲେଇ ଆସନ୍। ଏଟା ସରିଲେ ପୁରା ସନ୍ଧ୍ୟା ରେତ୍ ହେଇଯାଏସି, ବାହାରୁନ୍ ବାହାରୁନ୍ ଆମର୍। ବାହାରିକିରି ପଲେଇ ଆସୁଁ, 7, 7:30 ହେଇଯାଏସି। ଅଧା ବାଟ୍ ତ ଆଇଛୁଁ, ଆଉ ଯେତ୍କି ବର୍ଷା ହେସି ଯେ ନା କହନ। ଭଲେ ଗାଡ଼ି ନ ଯାଇଥିଲୁ, ବାଇକ୍ ନ ଯାଇଥିଲେ ବନେ ଭିଜିଥିତୁ। ଆଉ ବରପାଲିକେ ଆସ୍ଲୁ କି ନାଇଁ ବର୍ଷି ବିଲକୁଲ ବି ବାଟେ, ବାକି ବହୁତ ବର୍ଷା ହେଲା ବାକେ ବାଟେ। ହଁ, ବେଲଜୁରୀ ତକ୍ ଆସ୍ଲୁ କି ତ ଯେତେ ବର୍ଷା ହେଇଛେ ଯେ ନା କହନ। ତାପରେ ତାକୁ ଏଇଟା ଯାଉଛୁ ନ କହୁଛୁ। ମାନେ ଅଟକଉଥିଲେ, ବହୁତ ଟିକେ ଅଟକଉଥିଲେ, ନା ରହିନ। ଛୁଆ ଗୁଟେ ଛାଡ଼ିକି ଯ କାଣା ରହିହେବା କେଁ ହେଲେ? ଫେର୍ ସକାଲୁ ଛୁଆକର୍ ସ୍କୁଲ ବି ଯିବାର୍ ଥିସି ନି, କେନ୍ତିକି ରହିପାରବ ହେନ୍ତା? ନାଇଁ ରହି ହୁଏ, କାଁ କରବେ କହୁନ୍? ମୋର୍ ଭିଡିଓ ମାନେ ଭଲ୍ ହଉଛେ କେଁ, ଭଲ୍ ଲାଗୁଛେ କେଁ, ଆପଣମାନେ କହେବେ। ଯେନ୍ଟା ଭୁଲ୍ ଭାଲ୍ ଅଛେ ବେଲେ ବି କହେବେ, ହେନ୍ତା କିଛି ନାଇଁ। ଆପଣମାନଙ୍କର୍ ନୁ ତ କିଛି ଶିଖବାର୍ କେ ମିଲସି ନା, ମତେ ତ ହେନ୍ତା ଲାଗ୍ସି ବା। କେନ୍ଟା ଭୁଲ୍ ଭାଲ୍ ହେଲା, ଆପଣମାନେ ଯଦି କହେଲେ ସେଟାକେ ସୁଧରେଇ ପାରଲେ, ସେଠାନୁ ବଡ଼୍ ଜିନିଷ୍ କିଛି ନାଇଁ ସେ।